ଡଣ୍ ବୁଲୁଥିଲେ କେଁ? ହଏ। ତ ନାଚି ହେବା? ହଁ। ହଁ, ତମର ପୁରୁଣିଆ ନାଚି ହେବା। କୁଞ୍ଜବନ ନାଇଁ ଯା ରାଧା, ନିନ୍ଦା ପାଇଯିବୁ। କୁଞ୍ଜବନ ନାଇଁ ଯା ରାଧା, ନିନ୍ଦା ପାଇଯିବୁ। କୁଞ୍ଜବନ ନାଇଁ ଯା ରାଧା, ନିନ୍ଦା ପାଇଯିବୁ। ଏ କୁଞ୍ଜବନ ନାଇଁ ଯା ରାଧା, ନିନ୍ଦା ପାଇଯିବୁ। କୁଞ୍ଜବନ ନାଇଁ ଯା ରାଧା, ନିନ୍ଦା ପାଇଯିବୁ। ଏ କୁଞ୍ଜବନ ନାଇଁ ଯା ରାଧା, ନିନ୍ଦା ପାଇଯିବୁ। ମାମୁଁ ଗୋ। ତୋର ଖୁତନା ଗୋ। ପାରେ କେ ପନତ ପେହରେ ଦେସି ଗା। ରୋ, ରୋ, କାଁଜେ ବଜାବୁ ତୁଇ? ଦେ, ତୁଇ କାଁଜେ ନାଚବୁ? ଡଣଟା କାଁଜେ ବଜାବା? କାଁଜେ ନାଚବୁ? ଆରେ ବାବୁ, ମୁଇଁ ରାଧା ବାହାରୁଥିନି ରେ ଡଣେ। କିଏ? ମୁଇଁ। ଏଡ଼କି ଡେଙ୍ଗୁଡ଼ିଟା ବୋ। ଇ ବା, ମୋର୍ ନୁ ଆର୍ 3 ଇଞ୍ଚ ଲମ୍ବା ହେବା ଯଶୋବନ୍ତ ବାହାରୁ ଯାଇ ଚଲୁଛେ, ମୁଇଁ ବାହାରଲେ ନି ଚଲେ। ନାଇଁ, ନାଇଁ, ମେକଅପ୍ ଟିକେ ଫିରୁଥିବ। କାଁ ହେଲା ସେ ଡଣକେ ଛାଡ଼ିକିରି ପକରମା ନାଚି ଆଲୁ ଗା ବାବୁ? ଏ ବାବୁ, ପରିସ୍ଥିତିରେ ପଡ଼ିକିରି ଛାଡ଼ିଦେନି ରେ। ହଁ? ପରିସ୍ଥିତିରେ ପଡ଼ିକିରି ଛାଡ଼ିଦେନି। କାଣା ସେ ପରିସ୍ଥିତି ବାଧ୍ୟ କଲା ତତେ? ଏନ୍ତା ଭୂତ ଦଶରା କାର୍ତ୍ତିକ ମସିହା ପାର୍ଟିଟା ଆମର ଜୋରସୋର ଚାଲୁଥାଏ। ହଁ। ପ୍ରୋଗ୍ରାମ ରଖା ହେଇଛେ ଖପ୍ରାଖୋଲ। ହଏ। ଦଶରା ମାସେ ଦୁର୍ଗା ପୂଜା। ହଁ। ବେଲବୁଡ଼ାକେ ସାମାନ ପତର ଲଦି ନେଲୁ 407ରେ ଆର୍ ବାହାରଲୁ। ହଁ। ଆମର ଗାଁରୁ ଆଗକେ ଯିବୁ ବୋଲେ ପାନ୍ନାଗଡ଼। ପାନ୍ନାଗଡ଼। ପାନ୍ନାଗଡ଼ର ଆଗେ ଅଛେ ଯୁଗିମୁଡ଼ା। ଯୁଗିମୁଡ଼ା। ଯୁଗିମୁଡ଼ାର ଆଗେ ଅଛେ ବଜର ସାଗର। ବଜର ସାଗର। ବଜର ସାଗର ଆଗେ ଅଛେ ବ୍ରିଜ। ବ୍ରିଜ। ବ୍ରିଜ ଆଗେ ଅଛେ କ୍ରସ। କ୍ରସ। କେନ୍ତା ପଥରେ କାଟିଦେଲା ଡ୍ରାଇଭର ବୁଝୁ, ସିଧା ଯାଇକରି ଲିମ୍ବ ଗଛ ଟିପି। ହଁ, କାଣା ଗାଡ଼ି? ହଁ। ଗାଡ଼ି। ଗାଡ଼ି। ଉଲ୍ଟି ଗଲା। ତିନ୍ ପଲଟି ଦେଲା। କେତେ ଲୋକ ମଲ ରେ? କିହେ ନି ମରି ରେ, କୁଷ୍ଟର ଗୋଡ଼ ଲାଗିଗଲା ଚକା ଠାନେ, ଆଁଠୁନୁ ତଲକେ ବିଲିଗଲା କୁରକୁଟି ହେଇକରି। ଆଚ୍ଛା। ହେତକେ କେନ୍ତା କଲ ଗା? କେନ୍ତା କରବୁ ଆରୁ? ହଏ। ଫୋନ କଲୁ, ପ୍ରୋଗ୍ରାମ କ୍ୟାନସେଲ ଆଜ୍ଞା ବଏଲୁ। ହଁ। ହେ ଭଙ୍ଗା ଗାଡ଼ି ଲଦି ଆନଲୁ ପାନ୍ନାଗଡ଼। ପାନ୍ନାଗଡ଼କେ ନେଇ ଆନଲ। ପାନ୍ନାଗଡ଼ ଡାକ୍ତର ମାନେ ନି ପାରୁ ବୋଲିକି ଲେଖିଦେଲେ ବଲାଙ୍ଗୀର। ହଁ, ରେଫର କର। ବଲାଙ୍ଗୀର ଡାକ୍ତର ମାନେ ନି ପାରୁ ବୋଲେ ଲେଖିଦେଲେ ବୁର୍ଲା। ବୁର୍ଲା? ବୁର୍ଲା ନାଇଁ ହେଲେ କା ଜୁର୍ଲା? ନି ଜୁର୍ଲା। ଗୋଡ଼ କାଟବାର ପଡଲା। ସେଥି ଫେର କେନ୍ତା କଲା? ପ୍ଲାଷ୍ଟିକ ଗୋଡ଼ ଲଗାଲା। ଭଲ୍ ହେଲା କି ନି ହେଲା? ହେବାର ଲାଗି ବର୍ଷେ ଲାଗଲା। ଦେଖ ବତର ବଲ୍। 4000 ଟଙ୍କା ଆଡଭାନ୍ସ ଦେଇଛନ୍, ଛାଡ଼ବେ ବୋ? ଛାଡ଼ବେ। ଆର ବର୍ଷ ଫେନ୍ ଫୋନ କଲେ। ହଁ। ସେ ଥର ଭେଲ ବେଲବୁଡ଼ାକେ ଯାଇଥିନା ଯେ ଆକ୍ସିଡେଣ୍ଟ ହେଇଗଲା ବଏଲୁ। ଇଥର ବଢ଼େପୁର ଯୋଉ ବସିବ। 12 ବଜେ ବାହାରିକି ଗଲୁ। ହଁ। 4 ବଜେ ଷ୍ଟେଜ ଫେଜ ଗାଡ଼ିକି ରେଡି। ହଏ। 7 ବାଜେ ହେଲା ଷ୍ଟାର୍ଟ। ଷ୍ଟାର୍ଟ। ପହଲା ବାହାରଲା ବାଣୀ। ବାଣୀ। ତାର ନାଁ ଗା କହିଦେଲା। ହଏ। ତାର ପଛେ ବାଣୀ ସାଙ୍ଗେ ମୁଇଁ। ତୁଇ। ମୋର୍ ନାଁ ଗା କହିଦେଇକି ପଳେଇ ଆଇଲି। କହିଦେଲୁ। 3 ନମ୍ବର ବାହାରଲା କୃଷ୍ଣ। କୃଷ୍ଣ। ଯାଇକରି ତାର ନାଁ ଗା କହିଦେଇଛେ, ଦୂତୀକେ ଡାକି ଦେଇଛେ, କୃଷ୍ଣକେ ମତେ ଆଇନ ଦିଅ, ନାଇଁ ହେଲେ ବିଷ ଖାଇମି, ଉଚକି ହେମି, ଉଲେ ହେମି, ମରି ଯିମି ବୋଲଛେ। ସାଙ୍ଘାତିକ ବୋ। ତ ଦୂତୀ ଆସିକରି ହାଜର ଗା ମୋର୍ ଠାନେ। ହଏ। ଚାଲ, ତୁମର ଭଞ୍ଜା ଡାକୁଛନ୍ ଆର୍ ଚାଲ ବଏଲା। ହଁ। ମୁଇଁ ବୋଇଲି ସେଟା ହେଇ ନି ପାରେ। ନି ହୁଏ। ମୋର୍ ଭଞ୍ଜା ଅଂଶ ମାନେ। ବେଶ। ତୁଇ ହେଲେ ଯାଇଥିତୁ। ନି ଯୁଗେ ରେ। ପିଟି ମାରିକରି ଖେଦି ଦେଲି। ହଁ। ସେ କଥା ଯାଇକରି କୃଷ୍ଣ ନେ ଦେଲା କହି। ହଁ। କୃଷ୍ଣ ସିଆଡ଼େ ସ୍ମରଣ କଲା ବ୍ରହ୍ମାକେ। ହଏ। ବ୍ରହ୍ମା ଦେଲେ ମୋହନ ମୁରଲୀ। ହଏ। ଫୁକି ବସଲା କୃଷ୍ଣ ଆଭୂତ ଆଭୂତ ହେଇକରି। ହଁ। ସେ ମୁରଲୀ ଶୁନ ଶୁନିକରି ମୁଇଁ ଆଡ଼େ ଯଖେଇ। ଯଖେଇ। କାନ୍ଦି କାନ୍ଦି ଚାରି ଗୁମା ଦେମି ଧୁସକେଇ। ଇ ବା ଫେର ଗାଲ ରେ। କାଣା କରମି, କେନ୍ତା କରମି ବଏଲି। ହଁ। ଆର୍ ଲାଷ୍ଟ କେ ଯାଇକରି ବୋଲଛୁ, ଦୂତୀ ନେ କହୁଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇନେ ତୁଇ ଜାନବୁ ମୁଇଁ ବାହାରୁଥିଲି କି ନି ବାହାରୁଥିଲି। ହଁ, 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 ହଁ। ଏ ତ ଠିକ ବତରା ଚୁରା ବାଣ୍ଟିଲେ ବୋ। ହଁ। କେନ୍ତା ହଉଥିଲା ଦେ? କେନ୍ତା ହଉଥିଲା ବୋ? ହେ ମତେ ଆଣିଦେ ଶ୍ୟାମ ନାଗର। ଇଏ ବୁଆ ଗୋ। ଭକୁଆ, ମୁଇଁ ହେତେବେଲେ ଦୂତୀ ବାହାରୁଥିଲି ନି ସେ ବୋ। ଏଡ଼କି କୋଲିଆଟା। ଏଡ଼କି କୋଲିଆ ନ ବଲସି, ମେକ ଠୁକି ଦଉଛେ ଧାତ କୁରା। ସକାଲ ପୁଆକେ ଆମର ମ୍ୟାନେଜର ଆର୍ ମୁଇଁ ରୁକୁଛେ, ଗୁଟେ ରଫା ମେକଅପ୍ ବାହାରେ। ହେଇଥିବା, ହେଇଥିବା। ହଁ। ହେ ମଲି ମକର ସହି ସାଙ୍ଗ ବଉଲ। ହେ ଆଉ ନ ଆସିବେ ତୋର ପୁର। କାଁ ହେଲା ଯେ? ଆଉ ନ ଆସିବେ ତୋର ପୁର ଲୋ ରାଧେ। ଫେରି ଯା ଘର ଲୋ ବହୁ ମଲି ମକରା। କାଲି ମତେ ଯେତେ ବାଧାରେ ଦେଇଥିଲୁ ତୁହି ରାଧାରେ, ଦେଇଥିଲୁ ତୁହି ରାଧା। ମତେ ମନରୁ ନୁହେଁ ପା ସୋରରେ ନଟି। ଫେରି ଯା ଘରରେ ବହୁ ମଲି ମକରା। ଭାଇ, ଯାହା ହେବାର କଥା ହେଲା ନ। ହଁ। ଖାଲି ଥରକ ଲାଗି କୃଷ୍ଣକେ ଦିଅ ମନ ନିକେ। ବିଲକୁଲ ନି ଦିଆ ଗା। ଯଦି ନି ନ ବେଲେ 1.5 କେଜି ଅଙ୍ଗୁର ଖାଇକିରି ମରିଯିମି। ଏ ଡରାଲା ମାତା ଡରା ତୁ ବେଲେ କେନ ଅଙ୍ଗୁର ଖାଇକିରି କିଏ ମଲାନ ରାଧା? ଇବା 90% ଡାଇବେଟିସ୍ ଅଛେ ମୋର ଦେହ, ତାର ଉପରେ ମିଠାଟେ ଖାଇମି ନି ମରେ। ହଁ, ମରବୁ ଏ। ହଁ, ତ ମୋର କଥା ମାନିକି ଯାଇକିରି କହିଦେଲା କୃଷ୍ଣ ଏକା। ହଁ। କୃଷ୍ଣ ଆସିକିରି କୁଞ୍ଜ ଦ୍ୱାରେ ଠିଆ। ହଁ। ଚାଲଲା ପ୍ରଶ୍ନ ଉତ୍ତର। ହଏ। ଯେତେ ପ୍ରଶ୍ନ କଲା ସବୁ ଉତ୍ତର ଫିରେଇ ଦେନି। ଆଚ୍ଛା। ରିସ୍ମି ହେଲା କୃଷ୍ଣ। ରିସ୍ମି ହେବାନି? ହେଁ? ହଏ। ଆଚ୍ଛା, ଦୂତିକା ମୁଖରୁ ଶୁଣି ଅଚ୍ୟୁତ, ମଦନ ଜ୍ୱାଳାରେ ତନୁଆ ରତ। ହଁ। ଏବାର ରାଗେ କବାଟକୁ ମାଇଲା ଲାତେ। ଇସ୍! ହେ ଗୋଡ଼କେ ଦେଲା ଛିଟକିରି। ଯେନ୍ ଗୋଡ଼ କାଟିକିରି ପ୍ଲାଷ୍ଟିକ ଲଗା ହେଇଛେ, ହେ ଗୋଡ଼କେ ଦେଲା ଛିଟକିରି। ହଁ। କବାଟ କା ଖୁଲସି ଗୋ ବୁଆ, ଗୋଡ଼ କୁଲେ ଗଲା 3 କିଲୋମିଟର। କୃଷ୍ଣ କେନ୍ତା କଲା ହେତକେ? ଲେଡ଼ଘେଚ୍। ଆଠୁର ଭାରେ ପଡଲା। ରାଧେ। ମୋର ବୁଆ ଗୋ ଗୁଲଗୁଲା। କେତେ ତ ନାମେ ବଂଶୀ ବାଇରି ରେ। ବହୁତ ଥା ବୁଆ। ତୁଇ ବୟସୀ ବଜା କି ଅର୍ଗାନ ବଜା ମୁଇଁ ନି ଜାନ ବୋଇଲି। ଠିକ କଲୁ। ତ ହେନ୍ତା କଥା ଏକା।